ତ ଦେଖି ପାରୁଥିବ, ବହୁତ ଗୁଡ଼େ କପଡ଼ା ନେଇ କରି ଆସିଛୁଁ ଆମେ ସଫା କରବା ଲାଗିନ୍। ବନ୍ଧଟା ଜଙ୍ଗଲ ସାଇଡରେ ଅଛେ, ସେଥି ଲାଗିନ୍ ମୁଇଁ ଏକଲା କେଭେ ନି ଆସେ। ରବିବାର ଦିନ ଖାଲି ମୁଇଁ ଗାଧବା ଲାଗି ବା କପଡ଼ା ସଫା କରବା ଲାଗିନ୍ ଆଏସି। କପଡ଼ା ସଫା କରବା ଲାଗି କେନ୍ତା ଲାଗୁଛେ କହୁଛେଁ। ତ ମଞ୍ଚୁ ଆଜ୍ଞା ମତେ ଚିଡ଼ଉଛନ୍, କହୁଛନ୍ କି ବହୁତ ଭଲ୍ ଲାଗୁଛେ ମକେ। 15 ଦିନ ହେଇଯାଇଥିଲା ନ, କପଡ଼ା ସବୁ ପିନ୍ଧି ପିନ୍ଧି କରି ରଖିଥିଲୁଁ, ସେଥି ଲାଗିନ୍ ଆଜ୍ ଛୁଟି ଦିନରେ ବନ୍ଧକେ ଧୁଇବାର୍ ଲାଗିନ୍ ଆନିଛୁଁ। ତ ମୁଇଁ ଭି ଜଲ୍ଦି ଜଲ୍ଦି ଧୁଇବାର୍ ଲାଗି ଲାଗି ପଡ଼ଲି, କାଁଜେ କହିଲେ 12-1 ବଜି ଯାଇଥିଲା ନ। ତ ଆମେ ବହୁତ କପଡ଼ା ଆନିଥିଲୁଁ, ଥରେରେ ଭି ନେଇ ନି ସରଲା। ତ ସେଥି ଲାଗିନ୍ ଆମେ ଗଛ୍ ଉପରେ ଅଧା କପଡ଼ା ଚଢ଼େଇ ରଖଲୁଁ। ଆଉ ଦୁଇ ନମ୍ବର ଥର ଇଟା ଆମେ କପଡ଼ା ନେବା ଲାଗିନ୍ ଆସିଛୁଁ। ଆଉ ଦେଖି ପାରୁଥିବ, ଆମର୍ ମଞ୍ଚୁ ଆଜ୍ଞା କେତେ ଭଲ୍ ଭାବେ କପଡ଼ା ସବୁକେ ଉତରେ ଉତରେ ସଜଉଛନ୍ ବାଲ୍ଟିରେ। ଆଉ କହୁଛନ୍ କି ସବୁଦିନ ଧୁଇବାର ଅପେକ୍ଷା ଗୁଟେ ଦିନରେ ଛୁଟି ନେଇକିରି ଧୁଇଲେ ଭଲ୍ ହେଲେ କାମଟା ହେସି କହିକିରି ସେମାନେ କହୁଛନ୍ ଆଉ ମତେ ଥଟ୍ଟା ପରିହାସ କରୁଛନ୍। 1 ବି ବଜିଥିଲା ନ ଆଉ ଭୋକ୍ ବି ଲାଗୁଥିଲା, ସେଥିଲାଗି ଜଲ୍ଦି ଜଲ୍ଦି କପଡ଼ାକେ ସଜେଇ କରି ଆମେ ଘରକେ ପଲାଲୁ। ବାଲ୍ଟିକେ ମଞ୍ଚୁ ଆଜ୍ଞା ଧରଲେ ଆଉ ମତେ ବଡ଼େ ଘାମଲାଟେ ବୋହେ କରି ମୋର୍ ପଛେ ପଛେ ସେମାନେ ଆସଲେ। ତ ଘରକେ ପହଞ୍ଚି ସାରଲା ବାଦ୍ ଦେଖି ପାରୁଥିବ, ଏତେ କପଡ଼ା ଥିଲା ଯେ ଆମର୍ ଦୁଆରେ ଟିକେ ଭି ଜାଗା ନି ହେଲା ସୁଖାବା ଲାଗିନ୍। ସେଥିଲାଗିନ୍ ଆମକେ ଘର୍ ଉପରେ ଚଢ଼ିକିରି କପଡ଼ା ସୁଖାବା ଲାଗିନ୍ ପଡ଼ଲା। ତ ଦେଖି ପାରୁଥିବ, କେତେ ଗୁଡ଼େ କପଡ଼ା ଅଛେ, ସବୁ ଜାଗାରେ ସୁଖେଛୁଁ, ଫେର୍ ଭି ଜାଗା ଆମକେ ସର୍ଟ ହଉଛେ। ତ କେନ୍ କେନ୍ ମାନେ ହମର୍ ମଞ୍ଚୁ ଆଜ୍ଞା ଲେଖେ କପଡ଼ା ଧୋଇବାର୍ ଲାଗିନ୍ ସାହାଯ୍ୟ କରସ, ସେମାନେ କମେଣ୍ଟରେ ଜରୁର ବତାବ।